ସମକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଉ ଇଟା ଅଏଁଲା ଚତୁର୍ଦ୍ଦଶୀ ଦିନର୍ ଭିଡିଓ ଏ, ଅଏଁଲା ତଲ୍ ଯେନ୍ କହେସନ୍ ଯେ। ତ ଇଟା କିନି ଭିଡିଓଟା ଆରମ୍ଭ କରୁଛେଁ ମୁଇଁ। ଦେଖୁନ୍, ସକାଲୁ ଆଉ ଗାଧି ସାରିଥିଲି ନା ମୁଇଁ, ଆଉ ନିନିକେ ତାପରେ ବ୍ରଶ୍ କରେଇ କରି ତାହାକେ ବି ଚୁଟି ଚୁଟା ବନେଇ କରି ରେଡି କଲି। ଆଉ ଇଟା ଥଣ୍ଡା ଥଣ୍ଡା ଲାଗଲା ନ କିନି, ତ ଦେଖୁନ୍, ଇଟା ଶାଲ୍ ସିଉଟର୍ ଉଢ଼ା ଉଢ଼ି ଚାଲିଛେ। ତ ନିନିକେ ବି ସିଉଟର୍ ଗୁଟେ ପିନ୍ଧେଇ ଦେଇଛେଁ ଇଟା। ତ ଇ ସିଉଟର୍ଟା କିନି ଠିକ୍ ହଉଛେ ତେଲ୍ ନିନିକେ ଛୋଟ୍ ବେଲର୍ଟା। ତ ଇଟା ପିନ୍ଧୁଛେ ଆଉ ବଢ଼ିଆ ହଉଛେ ତେଲ୍ ଇଟା। ତ ଏଇଥର କିନି ସିଉଟର୍ ପିନ୍ଧମି ବୋଲିକରି ଜାନ୍ଲାନ, ନାହେଲେ କିନି ଗଲା ବର୍ଷ ସିଉଟର୍ ଦେଖାଲେ କି ରିସ୍ମି ହେଇଯାଏ, ନା ପିନ୍ଧେନ ବୋଲିକରି। ତ ଇହାଦେ ସିଉଟର୍ ପିନ୍ଧବୁ କାଁ ଯେ ବେଟା ବଏଲେ ହଁ ବଲସି। ତ ନିନିକେ ରେଡି କରୁଥିଲି ବେଲକେ କିନି ମୁଇଁ ଚାହା ଆଉ ବିସ୍କୁଟ୍ ଖେମି ମା ବୁଥି ବୁଥି କରି ବଏଲା। ନାହେଲେ ତାର୍ ଲାଗି କିନି ଚଉଲ୍ ବି ବୁତରେଇଛେଁ। ତ ସେଟା କିନି ଯଦି ବିସ୍କୁଟ୍ ଦୁଇ ଚାରିଟା ଖେବା ବେଲେ ପଛେ ଫେର୍ ପିଠାକେ ବାଟ୍ମି ଆଉ ପିଠା ଖେବାନ ବୋଲିକରି କହୁଥିଲି ଯେ କିନି ନାନୀ ହେଟା ସାନ୍ଟା ସିମିଆ ଘାଟୁଛନ୍, ତ ସିମିଆ ବି ଖେସି ନିନି। ତ ଇଟା ବିସ୍କୁଟ୍ ଦୁଇଟା ଖେଇକରି ସିମିଆ ଯଦି ଟିକେ ଖେଇନେଲା ବେଲେ କିନି ତାର୍ ପେଟ୍ ତ ପୁରିଯିବା। ତ ପିଠା ଫେର୍ କିନି ବେଲେ ହୁକା କରିଦେମି ବେଲେ ଖେବା। ଆଉ ତ ଆପଣମାନେ ପ୍ଲିଜ୍ ଭିଡିଓକେ ଆଗକେ ଦେଖୁନ୍, ଆଉ ଯଦି ଭଲ୍ ଲାଗଲେ କିନି ଲାଇକ୍ଟେ କରୁନ୍, ଚ୍ୟାନେଲ୍ରେ ନୂଆ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦଉନ୍। ଆଉ ଇ ଶୀତ୍ ମାସେ କିନି ଯେତେବେଲେ ବି ବାହାରବ ବେଲେ ଥଣ୍ଡା ତ ଲାଗୁଥିସି ନ, ତ ବଢ଼େ ବୁରୁଲେ ଯଦି ଗାଧେଇ ନେଲେ କିନି ବଢ଼େଟେ କବାର୍ ଉସରିଲା ବାଗିର୍ ଲାଗ୍ସି। ତ ହେନ୍ତା ଦେଖୁନ୍, ଗାଧି ଗୁଧା ଦେଇଛୁଁ ଇଟା, ଆଉ ଚାହା ମାନେ ପିଉଛୁଁ। ତ ସକାଲୁ କିନି ଥଣ୍ଡା ମାସେ ଲାଲ୍ ଚାହା ଟିକେ ପିଇବ ବେଲେ କିନି ଭଲ୍ ଲାଗ୍ସି ଫୁକି ଫୁକି କରି। ଆଉ ମୁଇଁ ତ ଜହ ଗରମ୍ ଚାହା ପିଇ ନା ପାରେ, ପୁଡ଼ି ବି ଯାଏସି ମୋର୍ ମୁହୁଁ, ମୋର୍ ଜିଭ୍ଟା ପୁଡ଼ି ଯାଏସି। ବେଲେ କିନି ଏଟା ମୋର୍ଟା ଟିକେ ଥଣ୍ଡା ହେସି। ଆଉ ଏଟା ନିନି କିନି ବିସ୍କୁଟ୍ ଖାଉଛେ ଦେଖୁନ୍। ତ ଆଜିର ଭିଡିଓରେ କିନି ଅଏଁଲା ଚତୁର୍ଦ୍ଦଶୀ ଦିନର୍ ଭିଡିଓ ବି ସେୟାର୍ କରମି ବୋଲିକରି କହୁଥିଲି। ଆମର୍ ଇନୁ ଯେନ୍ କରୁଛନ୍ ପୂଜା ଯେ, ତ ବହୁତଟେ ଲମ୍ବା ହେଇଯିବା, ତ ସେଟା କିନି ନେକ୍ସଟ ଭିଡିଓରେ ଆସ୍ବା, ଆପଣମାନେ ଜରୁର୍ ଦେଖବେ। ଆଉ ଏଇଟା ଦେଖୁନ୍, ଚାଲିଛେ ଚାହା ପିଆ। ଆଉ ଆଜିର୍କା ହଉଛେ କିନି ଚତୁର୍ଦ୍ଦଶୀ। ତ ଇଥର କିନି ମଝି ମଝି ଦିନ ମାନେ କ୍ଷୟ ପଲେଇ ଯାଉଛେ, ବେଲେ ହେଥିର୍ ଲାଗି ଆଜିର୍କା ଚତୁର୍ଦ୍ଦଶୀ, କାଲିର୍କା ପୁନି ହେବା। ଏଇଟା ଦେଖୁନ୍, ନିନି ଆମର ଖେଲୁଛେ, ତାର୍ ସବୁ ପସରା ମେଲେଇ କରି ଏଇଟା। ହଁ, ଦେ ବିଛି ଦେନ ଏଥର। ଖେଲ୍ ସରଲା ବେଲେ ବିଛଲା। ଆଉ ଏଇଟା ମେସିନ୍ ଥି ଲାଗିଛେ ଦେଖୁନ୍, ଡ୍ରେସ୍ ଗୁଟେ ଇହାଦେ ବନଉଥିଲି, ତ ବଡ଼ ଭାଗି କାମ ସାରଲି ନ, ଟିକେ ବାଗିର୍ ଏଇଟା ଅଛେ, ତ ଫେର୍ ପଛେ ସିଲାମି। ତ ହେଟାକେ ଫେର୍ କିନି ଦୁଇ ପହରେ ଫେର୍ ସିଲାମି। ଏ ବେଟା, ଚାଲ୍, ଚାଲ୍, ଚାଲ୍। ଏନ ଖେଲ୍, ହେନ ଖେଲ୍। ହଁ, ଯା ଥିବୁ ଯା। ତ ଚାଲୁନ୍ ଆମର୍ ରନ୍ଧା ଘରକେ ଯିମା। ଆଉ ଇହାଦେ ଇଟା ରନ୍ଧା ବଢ଼ା ଫେର୍ କଲେ ଯାଇକି ଆଜିର୍କା ଖେତେ ଦୁଇ ଜଣ ଖେବେ, କାଲିର୍କା ବି ଖେଇଥିଲେ। ତ ଇଟା ଚଉଲ୍ ଲଗାଲେ ନ ନାନୀ, ଭାତ୍ ଫୁଟଲା ନ ଇଟା। ଆର୍ ଦାଏଲ୍ ଲଗେଇଛନ୍। ତ ଇନୁ ଇହାଦେ କିନି କରି କୁରା ଲାଗମି। ଆଉ ଇଟା ନାନୀ ବାଟୁଛନ୍ ମସଲା। ତୁମେ କାହିଁ ପଲେଇ ଆଇଲ ଗୋ? ଯ ଖେଲବ ଯ ବେଟା। ଏ, ଇ ବାଟୁ ଆସିଗଲୁ। କେଁ କେଁ ତୁନ୍ ଶାଗ୍ ରାନ୍ଧମୁ ଯେ ଇହାଦେ କଟା ଛଟା କରମି। ତ ଭିଡିଓକେ ଆପଣମାନେ ଆଗକେ ଦେଖୁନ୍। ଆଉ ଇହାଦେ କିନି ଟାଇମ୍ ହେଲାନ 11। ତ ଦେଖୁନ୍, ଆପଣମାନଙ୍କର ସାଙ୍ଗେ ଆଜିର୍କା ସେୟାର କରମି ପନିରର ରେସିପି। ତ ଦେଖୁନ୍, ଇଟା ପନିରକେ କିନି ଇଟା ଭାଜି ନେଇଛେଁ, ତେଲ୍ ଥି ନା ଛାନି କହୁନ୍ ତ, ଇଟା ତେଲ୍ ଥି ଖାଲି ଭାଜି ନେଇଛେଁ। ଆଉ ତାପରେ ଇଟା ମସଲା ତ ବାଟି ଦେଇଛନ୍ ଇଟା ନାନୀ। ଆଉ ଇଟା ପାତଲ ଘଣ୍ଟା, ଆଉ ଇଟା ଉଇଲ୍ କାଟିଛେଁ ଦେଖୁନ୍। ଆଉ ଯେତ୍କି ତୁନ୍ ଶାଗ୍ ଦେବାର୍ କଥା କିନି, ଇଟା ସବୁକେ ଦେଖୁନ୍ ତେଲ୍ରେ କିନି, ସବୁକେ ଇଟା ସନ୍ଥଲି ନେଇଛେଁ। ବେଲେ ଆଲୁ, କଦଲୀ, କୁବି, ଫୁଲକୁବି ଆଉ ସିମଲା ମିର୍ଚା, ଇଟା ସବୁ ସିଝି ଗଲାନ। ଇଟାକେ ଇହାଦେ କିନି ରାନ୍ଧମି। ତ ଆପଣମାନେ ଭିଡିଓକେ ଦେଖୁନ୍, କେନ୍ତା କରି ରାନ୍ଧମି ଯେ। ଆଉ ଇଟା ଦେଖୁନ୍, ପହେଲା ତ ତେଲ୍ ସୁରସୋ ଦେଇନେଲି, ତାପରେ ଉଇଲ୍ ଦେଇନେଲି। ଉଇଲ୍ ଭାଜି ହେଇଗଲା କିନି ମେଥି ପତର୍ ଦେଖୁନ୍ ଦେଇନଉଛେଁ। ଆଉ କିନି ମେଥି ପତର୍ଟା ବହୁତ୍ ବଢ଼ିଆ ବାସ୍ନା ଆଏସି, ତ ମେଥି ପତର୍ ଯଦି ଦେଲେ କିନି, ତାପରେ ଆଉ ଗୁଣ୍ଡ ମସଲା କିଛି ବାସ୍ନା ମସଲା କି ଗରମ ମସଲା ଦିଆ ନାଇଁ ଲାଗେ, ହେତ୍କି ଭଲ୍ ଲାଗ୍ସି। ଆଉ ଆମେ କିନି ମେଥି ପତର୍ ଦେଇକରି ପନିର୍ ତରକାରୀ କେଭେ ନା କରୁଥି। ଇଟା ମାମୁଁ ଘରେ ଯେନ୍ ହେଇଥିଲି କିନି, ତ ହେଦିନେ ମେଥି ପତର୍ ଟିକେ ଦେଇ ଦେଖମି ବଏଲି, ଆଉ ସୋନାଲିକେ ମେଥି ପତର୍ ଟିକେ ଆନବୁ ତ ଗା ବଏଲି ଯେ କିନି, ଦୁକାନୁ ଆନଲା ବେଲେ ଦେଲୁ ଯେ ଭଲ୍ ଲାଗଲା। ତ ଇଟା କିନି ଆଝିର୍କା ବି ଦେଖୁନ୍ ମେଥି ପତର୍ ଟିକେ ଦେଇକରି କରୁଛେଁ, ଆଉ ତେଲ୍ରେ ଦେଲେ ଯାଇକିରି ଭଲ୍ ବାସ୍ନା ଆଏସି ବାଗିର୍ ଲାଗ୍ସି ମତେ। ତ ଦେଖୁନ୍, ଇଟା କଲର୍ ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ବି ଦେଇନେଲି, ମସଲାଟା ଭାଜି ହେଇଗଲା ପରେ। ଆଉ ତାପରେ କିନି ଇଟା ଯେନ୍ତା ରାନ୍ଧସୁଁ ତ ନର୍ମାଲି ହେନ୍ତା ଏକା ସଭେ ରାନ୍ଧୁଛନ୍। ଆଉ ପନିର୍ ତରକାରୀଟା କିନି ଖାଲି ପନିର୍କେ ଖେଇ ନା ହୁଏ। ଆଉ ଆମର୍ଟା ଇଟା ମିକ୍ସ ପନିର୍ ତରକାରୀ ଏ, ବେଲେ ସବୁ ତୁନ୍ ଶାଗ୍ ଭିତରେ କିନି ଗୁଟେ ଗୁଟେ ଫେଡ଼େ ଫେଡ଼େ ଇଟା ପନିର୍ ପଡ଼ିଥିବା। ତ ହେନ୍ତାଟା ଏକା ଭଲ୍ ଲାଗ୍ସି। ଆଉ ପୁରା ଖାଲି ପନିର୍ ତୁନ୍ କିନି ମୁହୁଁ ମାରିନେସି, ଖେଇ ନା ହୁଏ। ତ ଦେଖୁନ୍, ଇଟା ମସଲା ଥି ଇଟା କିନି ଟିକେ ଲଟକିଲା ବାଗିର୍ ହେଲା ଯେ ପାଏନ୍ ଟିକେ ଦେଇନେଲି ଭଲ୍ସେ ଭାଜି ହେବା ବୋଲିକରି। ଆଉ ଇଟା ଇହାଦେ ମସଲାଟା ବି ଭାଜି ହେଇଗଲା, ଆଉ ସବୁ ତୁନ୍ ଶାଗ୍ ତ ସିଝି ଯାଇଥିଲାନ, ସବୁକେ ତେଲ୍ ଥି ସନ୍ଥଲି ନେଇଥିଲି। ଆଉ ଇ ପନିର୍ଟା କିନି ଆନିଥିଲି ଚିନୁ ଖପ୍ରାଖୋଲ୍ନୁ କାଲିର୍କା ବେଲହୁକା। ବେଲେ କାଲିର୍କା ବି ରାତି ରାନ୍ଧ୍ଲୁ, ଆଉ କିନି ରାତି ତ କମ୍ ଜଣ୍ ଖାଏସୁଁ, ବେଲେ କାଲିର୍କା ରାତି ଫେର୍ ଟିକେ ବାଗିର୍ ରାନ୍ଧ୍ଲୁ। ଇଟା ସକାଲେ କିନି ଫେର୍ ଯାହା ଥିଲା ଫେର୍ ସବୁ ପନିର୍କେ ହେଟା ରାନ୍ଧୁଛୁଁ ଦେଖୁନ୍। ଆଉ କିନି ତାପରେ ପାତଲ୍ ଘଣ୍ଟା ଦେଇନେଲି, ଆଉ ପାତଲ୍ ଘଣ୍ଟାତେ ଯେତ୍କି ନୁନ୍ ଲାଗ୍ବା କିନି ହେତ୍କି ଦଉଛେଁ ଦେଖୁନ୍। ଆଉ ସେଥି ତ ନୁନ୍ ଦେଇଥିଲି ନା, ତୁନ୍ ଶାଗ୍ ଥି ଯେତେବେଲେ ତେଲ୍ ଥି ସନ୍ଥଲୁଥିଲି ବେଲେ ନୁନ୍ଟା ଦେଇନେଇଥିଲି ଜଲ୍ଦି ସିଝିଯିବା ବୋଲି। ତ ଇଟା ପାତଲ୍ ଘଣ୍ଟାକେ ବି କିନି ଦେଖୁନ୍ ବିଲେଇ ନେଲି, ଭଲ୍ସେ ସିଝିଗଲା କି। ଆଉ ତାପରେ କିନି ଯାହା ତୁନ୍ ଶାଗ୍ ଯେନ୍ ସବୁ ଥିଲା କିନି ସବୁକେ ଇଟା ଦେଇ ଦଉଛେଁ। ତ ଏନ୍ତା ବିହା ଭୁଜି ମାନକେ ବି ଦେଖୁନ୍, ଦେଖବେ ଆପଣମାନେ, ମିକ୍ସ ତରକାରୀ ବନେଇଥିସନ୍, ତ ସବୁ ତୁନ୍ ଶାଗ୍ ଯାହା ଥିସି କିନି ସବୁକେ ଲଗେଇଥିସନ୍। ତ ହେନ୍ତା କିନି ସବୁ ତୁନ୍ ଶାଗ୍କେ ମିକ୍ସ କରିକରି ତରକାରୀ ବନାଲେ କିନି ବହୁତ୍ ଟେଷ୍ଟି ଲାଗ୍ସି। ତ ଦେଖୁନ୍, ସାଦା ସିଧା ହିସାବେ ଆମେ ଯେନ୍ତା ଗାଁ ମାନକେ ରାନ୍ଧୁଛୁଁ ହେନ୍ତା ହିସାବେ ଇଟା ତରକାରୀଟା ହେଇଗଲା। ତ ଏଥିକିନି ତାପରେ ଟିକେ ଭାଜି ନେଲି, ମସଲା ସାଙ୍ଗେ ମିଶେଇ ନେଲି ଓ ପାଏନ୍ ବି ଦେଇ ନେଇଛେଁ। ତ ଦେଖୁନ୍, ଇଟା କିନି ଭଲ୍ସେ ଫୁଟ୍ବା ଆଉ ତାପରେ ଯାଇକିନି କଲର୍ଟା ଆସ୍ବା। ତ ଇହାଦେ ଇଟା ଫୁଟ୍ବାର୍ ଲାଗି ଛାଡ଼ି ନେମି। ଆଉ ଆପଣମାନଙ୍କୁ କିନି ପନିର୍ ତରକାରୀ କେନ୍ତା ଲାଗ୍ସି ଯେ କମେଣ୍ଟରେ ବତାବେ। ଆଉ ଆମେ ତ ସଭେ ପନିର୍ ତୁନ୍କେ ଆମର୍ ଘରେ ସଭେ ପସନ୍ଦ କରସୁଁ, ଆମର୍ ଛୁଆମାନେ ବି ଖାଏସନ୍। ଆଉ ଇଟା କିନି ଆମର୍ ପପୁ ଆସିଛନ୍, ଆଉ ଲିପନ୍ ବି କିନି ଇଟା ଆସ୍ବେ। ଆଝିର୍କା ଇଟା ଭଏସ୍ ଓଭର୍ ଦଉଛେଁ ବେଲେ କିନି ଇଟା ଆଝିର୍କା ଆସ୍ଲେନ। ବେଲେ ଇଟା ସେ ଅଏଲା ନବମୀ ଇଟା, ସରି, ଅଏଲା ତଲ୍ର ଛୁଟି ଛୁଟା ବି ଥିସି କିନି, ବେଲେ ହେଟା ଆସିଛନ୍। ଆଉ ଇଟା ଦେଖୁନ୍, ଇଟା ଦାଏଲ୍କେ ହେଟା ପରଝି ନଉଥିଲା। ତ ଭାତ୍ ହେଇଥିଲାନ, ଦାଏଲ୍ଟା ଟିକେ ଲେଟ୍ ଲାଗଲା ବେଲେ ଦାଏଲ୍କେ ହେଟା ପରଝୁଥିଲା। ଆଉ ଇଟା କିନି ପନିର୍ ତରକାରୀ ବି ଫୁଟିଗଲା ଦେଖୁନ୍, ଆଉ ପନିର୍ ତରକାରୀ ବି ହେଇଗଲା ରେଡ଼ି। ତ ଆଉ ଚତୁର୍ଦ୍ଦଶୀ ଆଝିର୍କା ଏ ବେଲେ ଆମେ କିନି ବେଲହୁକା ଫେର୍ ହେନ୍କେ ଭୁଜି ଭୁଜା ବି ସବୁ ଖେଇଗଲୁ। ତ ସେଥିର୍ ଭିଡ଼ିଓ କିନି ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ସେୟାର କରମି। ତ ଦେଖୁନ୍, ଆମର୍ ପନିର୍ ତୁନ୍ଟା କେତେ ସୁନ୍ଦର ଦିଶଛେ ଯେ। ତ ଭିଡ଼ିଓକେ ଇନ ରଖୁଛେଁ, କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ବାଏ।